ଆଏଜ୍ ଗୁଟେ ଭିଡିଓଟେ ଦେଖଲି, ମତେ ବହୁତ ଖୁସି ଲାଗଲା। ଆଉ ଭିଡିଓଟା ହଉଛେ ସର୍ଗିବାହାଲ ଗାଁର। ଭିଡିଓରେ ଜାନବାର୍ ଲାଗି ପାଇଲି କି ମୁଇଁ ସର୍ଗିବାହାଲ ଗାଁରେ ଗାଁ କମିଟି ଆଉ SHG ମହିଳାମାନେ ମିଶିକରି ଗୁଟେ ଡିସିଜନଟେ ନେଇଛନ୍ ବା ଗୁଟେ ପ୍ରୟାସଟେ କରିଛନ୍, ଯେନ୍ଟା କି ସମ୍ପୂର୍ଣ୍ଣ ମଦମୁକ୍ତ ଗାଁ କରବାର୍ ଲାଗି। ଆଉ ଏଥିର୍ ଲାଗି ସେମାନେ ଗାଁରେ ନିଷ୍ପତ୍ତି ନେଇଛନ୍ କି ଯେନ୍ ମାନେ ମଦ ପିଇବେ ତାଙ୍କର୍ ଲାଗି 5000 ଟଙ୍କା ଫାଇନ୍, ଆଉ ଯେନ୍ ମାନେ ମଦ ବିକବେ ତାଙ୍କର୍ ଲାଗି 51,000 ଟଙ୍କା ଫାଇନ୍, ଆଉ ଯେନ୍ ମାନେ ଇ ସବୁ ଜିନିଷକେ ଧରାବାରେ ସାହାଯ୍ୟ କରବେ ସେ ତାକୁ 11,000 ଟଙ୍କା ପୁରସ୍କାର ରଖାହେଇଛେ। ଆଉ ମହିଳାମାନେ ବି ଚେଷ୍ଟା କରୁଛନ୍ କି ନିଜର ମୁନୁଷ ବି ଯଦି ପିଉଥିବା ବେଲେ, ତାଙ୍କୁ ଧରାବାର୍ ଲାଗି ଚେଷ୍ଟା କରୁଛନ୍। ତ ଇଥିର୍ ଲାଗି ମୁଇଁ ସର୍ଗିବାହାଲ ଗାଁ ଆଉ ସବୁ ମହିଳାମାନଙ୍କୁ ବହୁତ ବହୁତ ଧନ୍ୟବାଦ ଦେବାର୍ ଲାଗି ଚାହୁଁଛେଁ। ସେମାନେ ଯେନ୍ ପଦକ୍ଷେପ କରିଛନ୍, ସେଥିରେ ନିଶ୍ଚିତ ଭାବେ ନିଜର ଗାଁର ଅର୍ଥନୈତିକ ଦୁର୍ବଳତା ହ୍ରାସ ପାଏବା ଆଉ ପାରିବାରିକ କଳହ ବି କମବା, ସାମାଜିକ ବାତାବରଣରେ ଶୃଙ୍ଖଳା ଆସବା, ବିଶୃଙ୍ଖଳା ଦୂର ହେବା, ଛୁଆମାନଙ୍କର ଭବିଷ୍ୟତ ନିଶ୍ଚିତ ଭାବେ ଉଜ୍ଜ୍ୱଳ ହେବା। ଆଉ ଇ ଗାଁକେ ଦେଖିକରି ଆମର ଆଖର ପାଖର ଗାଁ ନିଶ୍ଚିତ ଭାବେ ତାଙ୍କନୁ କିଛି ଶିଖବାର୍ କଥା। ଆଉ ମୁଇଁ ତ ଚାହେମି କି ସବୁ ଗାଁରେ ମାନେ ଇ ପ୍ରକାର ପଦକ୍ଷେପ ନିଆ ହଉ, ଆଉ ଲୋକ୍ ବି ସଚେତନ ହଉନ୍, ଆଉ ମଦ ପାଏନ୍ ନିଶା ଜିନିଷକେ କେନ୍ତା କରି ମାନେ ବନ୍ଦ ହେବା, ସମାଜରୁ ଦୂର ହେବା, ଶୃଙ୍ଖଳିତ ସମାଜ ହେବା, ସୁସ୍ଥ ସମାଜ ତିଆର ହେବା, ସେଥିରେ ଆମେ ସବେ ଯଦି ମାତଲେ ମାନେ ଲାଗି ପଡ଼ଲେ ଭଲ୍ ହେବା। ଇଟା ମୋର୍ ଆନ୍ତରିକ ଇଚ୍ଛା ଅଛେ, ଯେନ୍ଟା କି ଆମର୍ ସମାଜରୁ ନିଶା ପାଣି ଦୂର କେନ୍ତା କରି ହେତା। ଦେଖୁନ୍, ଦେଖବାର୍ ଲାଗି ମିଲସି କି ସବୁ ଗାଁରେ ପ୍ରାୟ ଛୋଟ ଛୋଟ ଛୁଆମାନେ ମଦ, ଗଞ୍ଜେଇ, ନିଶା ପାଏନ୍, ଟାବଲେଟ୍, କୋରେକ୍ସ, ଅନେକ ଜିନିଷରେ ସେମାନେ ନିଜକେ ମାନେ ଏଡିକ୍ଟେଡ୍ କରିନେଲେନ, ଯେନ୍ଟା କି ଆମର୍ ଆଗାମୀ ଭବିଷ୍ୟତ କଥା ଭାବଲେ ଯେନ୍ଟା କି ଗୁଟେ ଭୟଙ୍କର କଥା ଏ। ଛୁଆମାନେ ଯଦି ଇ ପ୍ରକାର ରାସ୍ତାରେ ଯିବେ ବେଲେ କାଣା ହେବା ଆମର୍ ମାନେ ସମାଜ, ଆମର୍ ଭବିଷ୍ୟତ କାଣା ହେବା? ଚାହୁଁଥିଲେ ବି ନିଜର ମା ବାପା ଛୁଆମାନକେ କଣ୍ଟ୍ରୋଲ କରି ନି ପାରବାର୍, ନିଜର ପତ୍ନୀମାନେ ନିଜର ସ୍ୱାମୀମାନକେ କଣ୍ଟ୍ରୋଲ କରି ନି ପାରବାର୍। ତ ଏଥିର୍ ଲାଗି ଗୁଟେ ସାମୂହିକ ହିସାବେ ଗାଁ ତରଫରୁ ସମସ୍ତେ ମିଶିକରି ନିଜେ ଶିଖିଦେମା ଆଉ ଗାଁରୁ କେନ୍ତା କରି ମାନେ ନିଶା ପାଏନ୍ ଦୂର କର୍ମା, ଏଥିରେ ଯଦି ଆମେ ସବୁ ଲାଗି ପଡ଼ମା ବେଲେ ନିହାତି ଭାବେ ଆମର୍ ଲାଗି ଆଉ ଆମର୍ ପରିବାର ଲାଗି, ଆମର୍ ଗାଁ ଲାଗି, ଆମର୍ ଦେଶ ଲାଗି ନିହାତି ଭାବେ ଗୁଟେ ବହୁତ ଭଲ୍ କାମଟେ ହେଇପାରବା। ହେଇପାରେ ମୋର୍ କଥା କିଛି ଲୋକକୁ ଖରାପ ଲାଗୁଥିବା, କିନ୍ତୁ ଯେନ୍ ମାନେ ଚାହୁଁଛନ୍ ନିଶାମୁକ୍ତ କରବାର୍ ଲାଗି ଆମର୍ ସମାଜକେ, ସେମାନେ ଏଇ ଭିଡିଓକେ ଲାଇକ୍ କରୁନ୍ ଆଉ ସବୁଆଡ଼େ ସେୟାର କରିଦଉନ୍।